ଗାଇସ୍, ତ ଆଏଜ୍ ଆମର୍ ଘରେ ଆମ୍ ଜୁସ୍ ବନାମୁ। ଖରା ବହୁତ ଅଛେ ତ ହେଥିର୍ ଲାଗି ଆମ୍ ଜୁସ୍ ବନେଇକି ଲାଗି ବହୁତ ମନ କରୁଛେ। ଆମେ ୟୁଟ୍ୟୁବ୍ ନୁ ଆମ୍ ଜୁସ୍ ବନାମୁ, ଏଟା ଦେଖି ଦେଖି ମନ କରଲା ବେଲେ ବନେଇ। ଏଟା ଆମ୍, ଦେଶୀ ବାଲା ଆମ୍। ଦେଖି ପାରୁଥିବ ଦେଶୀ ଆମ୍। ତ ସବକନୁ ପହେଲେ ଆମେ ଆମ୍ ଧୁଇକେ ଆସିଗଲୁ, ନଲକୁଆ ନିକେ ଆମର୍ ଚପାକଲ୍। ତ ସେଟା ଧୁଉଛୁ ଆମେ। ଆଉ ଖରା ଦେଖି ପାରୁଛୁ ତ, କେତେ ଖରା ଅଛେ। ଏଟା ଧୁଇକରି ସାରଲୁ ନ, ଏଟା ଦେଖ। ଧୁଇକରି ସାରଲୁ ନ। ଦେଶୀ ଆମ୍ର ଜୁସ୍, ଦେଶୀ ଆମ୍ର ଜୁସ୍ କେନ୍ତା ବନାସି ଆଜ୍ ଆମେ ତମକୁ ଦେଖଉଛୁ। ଆସ। ଏଟା ଆମର୍ ଚିକୁ ଏ। ତ ଏଟା ଆମର୍ ପହେଲା ପ୍ରୋସେସିଂ ଶୁରୁ ହେଇଗଲା ଆମ୍ କାଟବାର। ତ ଦେଖ କେନ୍ତା ଆମ୍ ବନାମୁ। ହଁ, ଦେଖ, ଦେଖ, ଦେଖ। ତ ଏଟା এখন ଆମେ ଗ୍ରାଇଣ୍ଡିଂ କରମୁ। ଏଟା ଆମର କାଇଁ କରି ଗ୍ରାଇଣ୍ଡିଂ କରମୁ? ଆମ ଘରେ ଗ୍ରାଇଣ୍ଡର ନି ନଥାଏ, ହେଥିର୍ ଲାଗି। ଗ୍ରାଇଣ୍ଡର ଅଛେ ଯେ, ଲାଇନ୍ ବିଲ୍ ଟିକେ କଲେକ୍ସନ୍ ନି ନ ତ। ଦେଖେନ୍, ଆମେ ଯାଉଛୁ ଆମର୍ କାକି ଘର୍। ବିଶି ହାଣିଆ ଫାଣିଆ ବି ଟିକେ ମାରି ଦଉଛନ୍। ପୁରା ବଡ଼ ବଲି ଦଉଛନ୍। ଆମ୍ ଜୁସ୍, ଆମ୍ ଜୁସ୍। କିଛି ନାଇଁ, ପାନି। ହେଁ, କିଛି ନାଇଁ। ପାନି ବାହାରି ଯିବ। ନି ବାହାରେ। ଗ୍ରାଇଣ୍ଡର କାଇଁ ହୋ? ର, ର, ନି ଲାଗି ତୁଇ। ଧର, ତୁଇ ଏଇଟା ଧର ତ, ମୁଇଁ କରୁଛେଁ, ଧର। ଲାଗିଛେ ପୁରା ଢଙ୍ଗ ସେ। ହେଲା। ହଁ, ମାର। ମାର ଜଲଦି। ସ୍ପିଡ୍ ନି କର, ନର୍ମାଲ ନାଇଁ ଲାଗେ, ସ୍ପିଡ୍ ନି କର। କେନ୍ତା ବନିଛେ? ଏକ ନମ୍ବର। ଦେ, ରଖିଦେ, ଗୁଲେଇଲା। ନମ୍ବର ଲାଗୁଛେ। କେନ୍ତା ଲାଗୁଛେ ବତେ ଟିକେ? ମା କସମ, ଦୁକାନ ଟିକେ ମନ ଆମର ନାଇଁ ଆଇବା, ମୁଇଁ ଫ୍ରି ନାଇଁ ପିଏ। ରାଜା ଟିକେ ଦେ, ରାଜା ଟିକେ ଦେ। ଇଏ କହବା କେନ୍ କେନ୍ତା ଲାଗୁଛେ? ପୁରା ଏକ ନମ୍ବର। ଆରାମ ରହେ ନା। ନାଇଁ, କିଛି ବି କରସୁଁ ବୋଲେ ଆମର ସବୁ ଚିଜଟା ଅବସ୍ଥା କରିଦେସୁଁ ମାଇକେ। ସେ ଦେଖ, ଦୁଧ୍ ଦୁଧାର ପଡ଼ିଯାଇଛେ। ଆମ୍ ଜୁସ୍ କାଏଁ ପିଇବୁ ହେଲେ? ଏଟା ହେ ଆମ୍ ରସ୍। ହଁ, ଦେ। ଘିନ୍ ଘିନା ଭଲ୍ ଆଏ, ପିଇବୁ, ପିଇ ଦେଖବୁ କେନ୍ତା ଲାଗୁଛେ। ତାର କିଛିଟା ଖରାପ ନାଇଁ ଲାଗେ। ହଁ, ଧୁଇ ଦେବି। ଦେ ଜଲଦି। କିଛି ନୁହେଁ ବୋ, ଏତ୍କି ଚଲବା, ସଫେଇ ନି ଦେଖେ ହୋ। ଦାଗି ହେଇଯିବା। ଓ, ଦାଗି ଧୁଇବୁ। କେଚି କେ ନି ବନାବାର୍ ଗୋ। ଚାମୁଚ ତ ସଫା କର ଭଲ୍। ହଁ। ଆରେ ଖୁଲି ନାଇଁ ନବୁ, ଏଟା ଖୁଲ। ଦେ, ଏଟା ମକେ ଦେ। ପୁଛ, ଭଲସେ ପୁଛ। ପତା ଲାଗି ନି ଚାହି, ଜଲଦି ପୁଛ। କାଁଟା ଥିଲା ଆମକେ, ଦୁଧଟା ଥିଲା, କାଁ ଥିଲା ଯେ କି ବାବୁର ଥିଲା କି? ହେଇଗଲା। ଯା, ପଇସା ନେଇଯା, ଏ ଚାମୁଚଟା ବି ନେଇଯା, ମୁଇଁ ରଖିଦଉଛି। ସେଇ ପନିର ଟ୍ରାଏ ହେଇଗଲା, ଏଟା এখন ଯାଇକରି ଟେଷ୍ଟ କରମୁ, କାହିଁ ଗଲେ ଯେ କି ଅନ୍ଧାର କାଜି କରୁଛ ଘରକେ? କାଣା ଦେମା? କାଁ କରି ଦେମା? ହେଁ? ନଡ଼ିଆ ରସୁଣ, କାଜୁ ରସୁଣ ଟିକେ ନା। ନଡ଼ିଆ ନି। ଗ୍ଲାସ ଆନବ, ଛୋଟ ଛୋଟଟା। ତୁଇ ପିଇବୁ ବାବୁ? ପିଇବୁ ତୁଇ? ତୋର ଭାତ କେ ପହଲେ ଖତମ କର, କିଛି ନି ଖାଇ ମାଏ କି। ଖତମ କର। ସବକେ ହେବା ବାଗିର ଦେ। କାଣା? ହଁ। କେତେ ଗ୍ଲାସ୍ ହେଲା ଏଟା? ପାଞ୍ଚ ଛଅ ଗ୍ଲାସ୍। ନି ପୁରଲା ମାଇକି। ତିନିଟା ନଉଛେଁ ଗ୍ଲାସ୍, ଏଟା ମୋର୍ କାକି, ମୋର୍ କାକା ଆଉ ଦିଶା ଲାଗି। ଦେଖୁଁ ଏମନର୍ ରିଆକ୍ସନ୍ କେନ୍ତା ଥିବା। ଚଲୋ ଦେଖସା। ଦହି ଦେଇଛେ ଭଲ୍ ଲାଗୁଥିବା। ଟିକେ ବି ହେଲା, ବେଶୀ ନି ହେଲା। କାକି, ଏ ଧର ପିଇ ଦେଖ, କେନ୍ତା ଲାଗୁଛେ ଦେଖ। ରିଆକ୍ସନ୍ ଟିକେ ପତା ଚଲବା କି? କେନ୍ତା ଲାଗୁଛେ? ମସ୍ତ ନେ? ଦହି ଦେଲି, ହେଥିର୍ ଲାଗି ଭଲ୍ ଲାଗୁଛେ। ଦହି ଆଉ କାଁ କାଁ କରି। ଆଉ ଟିକେ ଥିଲେ ଭଲ୍ ଲାଗତା। ଆଉ ଟିକେ ନୁ। ନାନା ଲାଗି ନା ପିଇବା କି ନିଜେ କେ ଦେଖିଛି। ଭାଇ ମେହନତ କରିଛେ ମୁଇଁ, ମେହନତ କେ ସଭେ ମେହନତ କରିଛେ, ଏନ୍ତା କିଛି ନି। ହଁ, ମୁଇଁ ପିଇବି ଦେଖସି କେନ୍ତା ଲାଗୁଛେ, ମୁଇଁ ତ ନିହା ପିଇ। ଥିଲା ଆମର ଭିଡ଼ିଓ ସରିଗଲା। ଅଗର ତୁମକେ ଭଲ୍ ଲାଗଲା ଆମର ଭିଡ଼ିଓ ତ ଲାଇକ୍, କମେଣ୍ଟ, ସେୟାର କରବ। ସରି, ଟିକେ ଗଡ଼ବଡ଼ ହେଇଯାଇସି। ଆଉ ସେୟାର ବି କରବ। ଆଉ ଏନ୍ତା ସପୋର୍ଟ କରୁଥିବ। ବାଏ।